ସମସ୍ତଙ୍କେ ଜୁହାର ମୋର୍ ଆଡୁ। ମୁଇଁ ଆକ୍ଚୁଆଲି ଏଇ ଯୋଉ ୟୁଟ୍ୟୁବ୍ ଭିଡ଼ିଓ ପକଉଛେ, ଆକ୍ଚୁଆଲି ମୁଇଁ ଏଟା ମୋର୍ ମନର୍ କଥା ସେୟାର କରବାର୍ ଲାଗି ସାହାରା ଗୁଟେ ନେଇଛେ ୟୁଟ୍ୟୁବ୍କେ। ତ ମୋର୍ ସେମିତି କିଛି ନାଇଁ କି ମୋର୍ ଭ୍ୟୁ କି ସବସ୍କ୍ରାଇବ୍ ଦରକାର, ମୋର୍ କିଛି ଦରକାର ନାଇଁ। ବାସ୍ ମୋର୍ ପ୍ରୋବ୍ଲେମ୍ ମୁଇଁ କାହାକେ କହି ପାରତେ ନାଇଁ, ବଟ୍ ମୁଇଁ ଏଇ ୟୁଟ୍ୟୁବ୍ ମାଧ୍ୟମରେ ମନ୍ କହିକିନା ମୁଇଁ ମନଟା ହାଲକା କରତେ ଚାହୁଁଛେଁ। ତ ସେଇଟା ନି କିଛି ଭାବବ ନାଇଁ, ମୋର୍ ଦେଖଲେ ବି ଭିଡ଼ିଓ ଠିକ୍ ଅଛି, ନାଇଁ ଦେଖଲେ ବି ଠିକ୍ ଅଛି। ଯାହା ହଉ, ପ୍ରୋବ୍ଲେମ୍ ଏତେ ସବୁ ଏମିତି ଅଛି କି ମୁଇଁ ତୁମକେ ଏକ୍ସପ୍ଲେନ୍ ବି ନାଇଁ କରିପାରୁଛେ, ମୁଇଁ ତୁମକେ କି କହିବି। ଆମର୍ ସବୁଥିରେ ମାନେ ଅଛି ମୂଳରୁ ନି। ମୁଁ କେବେ ଉପରକୁ ଉଠତେ ଦେଲେ ନାଇଁ, ଏବେ ତ ଆହୁରି ମୁଇଁ ଖସି ଖସି ଯାଉଛେଁ। ମୋର୍ ମାଇଣ୍ଡରେ କିଛି ପଶତେ ନାଇଁ। ମୁଇଁ କି କରବି, କି ଯେ ନାଇଁ, ମୁଇଁ ନିଜେ ଜାଣି ପାରତେ ନାଇଁ। ଆକ୍ଚୁଆଲି ମୁଇଁ ଇନା ଘାସ କାଟତେ ଆସିଛେଁ, ଛେଳିକେ ବାନ୍ଧି ଦେଇଛେଁ, ଘରେ ନି ଅଛନ୍। କି ପାଇଁ ଛେଳିକେ ଦୌଡ଼ି ବୁଲୁଛନ୍ ଇନାଗା, ଆର୍ ଧାନ୍ ଗା ବି ହେଇଛି ନା, ତ ଗାଡ଼ି ଗୁଡ଼ା ଦେମି, ସେଇ ଲାଗି ମୁଇଁ ବାନ୍ଧି ଦେଇଛେଁ ନା, ଘାସ କାଟି କରି ନେବି, ସଞ୍ଜ ସଞ୍ଜ ବେଳେ ମୁଇଁ ଛାଡ଼ବି ଛେଳିଗାକେ ଭାବିଛେଁ। ତ ଦେଖବା, ମୁଇଁ ଇନା ଆସିଛେଁ। ତ ଏତେ ଟେନସନ୍ ଲାଗୁଛି ଏନା, ପଇସା ମୋର୍ ପାଖରେ ବି ଗୋଟେ ବି ପଇସା ନାଇଁ ନି। ଆଗ ଯୋଉ ଔଷଧ କଲି ମୋର୍ ମା'କେ, ସେଟା ବି ଛେଳି ବିକିଥିନୁ, ଖାସିଟା ଥିଲା। ତ ଇନାଗା ଆଉ ଫେର୍ ଇନା କାଳୀ ପୂଜା ପହଞ୍ଚୁଛି ଆମର୍, ଆମେ ତ ଆଦିବାସୀ ଲୋକ ନା, ତ ଆମର୍ ପୂଜା ପାଠ ଅଛି ଟିକେ, ତ କୁକୁଡ଼ା କିଣତେ ପଡ଼ବ। ଜାଣି ନାଇଁ, ମୋ ପାଖରେ ପଇସା ନାଇଁ ନି। ତ କି ହଉଛି, ଶନିବାର ଦିନ କୁକୁଡ଼ା କିଣତେ ଯିମୁ, ମୋର୍ ଦାଦା ସଙ୍ଗେ ଯିବି। ତ ଦେଖ, ପଇସା ନାଇଁ ନି, କେମିତି ବନ୍ଦୋବସ୍ତ କରାଯିବ କି ନାଇଁ, ମୁଇଁ ଜାଣି ପାରତେ ନାଇଁ। ମୋର୍ ମା'ର୍ ଯୋଉ ସୁଭଦ୍ରା ଟଙ୍କା ଆସିଥିଲା, ସେଇଟା ବି ସରିଗଲା ତା ଔଷଧରେ, ତାର୍ ଔଷଧରେ ନି ସରିଯାଇଛି। ଆର୍ ମୋର୍ ବାପକେ ତ ଇନା ଆମେ ଠିକ୍ ସେ ଟ୍ରିଟମେଣ୍ଟ ବି କରିପାରତେ ନାଇଁ। ଆଉ ସେ ବି ଚେଷ୍ଟା କରେ ନାଇଁ, ମୋର୍ ବାପ ବି ସେମିତି ଏଟା ନା। ଆଉ ବହୁତ ଆଗରୁ ଯେତେବେଳେ ଶକ୍ତି ଥିଲା ତାର, ମାନେ ବଳ ଥିଲା, ମାନେ ଭଲ୍ ଥିଲା, ତ ବହୁତ ଫୁଟାଣି କରେ ଆଉ ଘରେ ମାନେ ଅଶାନ୍ତି ସୃଷ୍ଟି କରୁଥିଲା। ତାର୍ ପାଇଁ ମୁଇଁ ବି ନା ପଢ଼ି ବି ପାରିଲି ନାଇଁ କି ଅଧାରେ ପଢ଼ି କରି ନା ମୁଇଁ ନିଜେ ହିଁ ହଇରାଣ ହଉଛେଁ। ମୋର୍ ସାର୍ଟିଫିକେଟ୍ ତ ଅଛି, ମାନେ ପାଠ ପଢ଼ିବାର ସାର୍ଟିଫିକେଟ୍ ତ ଅଛି, ହେଲେ ମୋର୍ ପାଖରେ ସ୍କିଲ୍ ନାଇଁ ନି, ଯାହାଫଳରେ ମୋକେ କାମ୍ ଦାମ୍ ବି ମିଲତେ ନାଇଁ ଏଇ ଗାଁରେ ତ। ଆଉ ମୋର୍ ହିସାବ କାମ୍ ତ ମିଲବା ମୁସ୍କିଲ୍ ନି, କି ପାଇଁ ନା ମୁଇଁ ସେମିତି କାମ୍ ଜାଣି ନାଇଁ। ଆର୍ ସ୍କିଲ୍ ଯଦି ନାଇଁ ତ କାମ୍ କରବାର ସ୍କିଲ୍ ନାଇଁ, କିଏ ଡାକବ? କିଏ ବି ତ ଡାକବେ ନାଇଁ। ମୁଇଁ ଭାବୁଛି ମତେ ଯଦି ଛୋଟିଆ ମୋଟିଆ କିଛି ବି କାମ୍ ମିଳିଯିବ ନା, ଧ୍ୟାନ ଲଗେଇକିନା କରବି। ବହୁତ ଥର ଟ୍ରାଏ କରିଥିଲି ସେମିତି କି ମୁଇଁ ଗୁଟେ ଛୋଟିଆ ମୋଟିଆ ବିଜନେସ୍ ଷ୍ଟାର୍ଟ କରବି, ତ ମୋର୍ ପାଖରେ ପୁଞ୍ଜି ବି ନାଇଁ ଥିଲା। ତ କିଛି ଲୋକ ମାନେ ମୋର୍ ସମ୍ପର୍କୀୟ ଲୋକ ନାଇଁ ମତେ ଡାକନି, "ଆଏ ଦୁକାନ ଫୁକାନ କରିଦେମୁ, ଆଉ ଦୁକାନ କରି ତୁମି ରହ।" ଗଲି, ଯାଇଥିଲି ସେଠେ। ତାପରେ କିଛି ଦିନ ରହିଲା ପରେ ତାଙ୍କର ବ୍ୟବହାର ଗା ଦେଖିକରି ମୋକେ ନାଇଁ ଲାଗଲା ମାନେ ସେମାନେ ମତେ ପସନ୍ଦ କରୁଛନ୍। ତ ମୋକେ ଏମିତି ଲାଗଲା ସେମାନେ ମୋକେ ହଇରାଣ କରୁଛନ୍। ତ ସେଠୁ ମୁଇଁ ପଳେଇ ଆସିଲି ମୁଇଁ। ଜଣେ ନୁହଁ, ଦୁଇ ଜଣ ମତେ ଡାକିଥିଲେ। ଦୁଇଥର ଦୁଇଥର ମୁଇଁ ବେପାର ଲାଇନ୍ରେ ଆଉ ମନଟା ଲଗେଇଥିଲି। ଆଉ କି କରବା, ଭାଗ୍ୟ ମୋର୍ ବୋଧେ ବହୁତ। ଘାସ ମୁଇଁ କାଟି ସାରଲି, ଆର୍ ଏଗା ମୋର୍ ଘାସ ଗା, ଆର୍ ଏଇ ଘାସ ଗା ମୁଇଁ ଗୁଟେ ବୋରାରେ ପୁରେଇ କରି ଘରକୁ ନେଇଯିବି। ଆର୍ ଗତକାଲିର୍ ଘାସ ଗା ଅଛି ନି, ସେଗା ଛେଳି ଗାକେ ଦେଇକରି ଆସିଛୁଁ, ଏଗା ନେଇକରି ମୁଇଁ ଖାଇତେ ଦେବି ସେମାନକେ। ଏଗା ମୋର୍ ଛେଳି ଗା ଘାସ ଖାଉଛନ୍, ଫ୍ରେଶ୍ ଘାସ। ଆଉ ସିଆଡ଼େ ମୋର୍ ମା ରୋଷେଇ କରୁଛି। ଆଉ ଦେଖି ସକାଳୁ ସକାଳୁ ମୋର୍ ମା ରୋଷେଇ କରୁଛି, ତ ମୁଇଁ ତାକେ ପଚାରଲି, "ତୁମେ କି ପାଇଁ ରୋଷେଇ କରୁଛ?" କି ମୋର୍ ମା କହିଲା, "ନାଇଁ, ମକେ ଥଣ୍ଡା ଲାଗୁଥିଲା, ତ ଏଠି ସେକି ହେଇ ହେଇ ମୁଇଁ ଜଳଉଛୁ ଏଇ କୁଟା ଗା।" ତ ହଉ, ଠିକ୍ ଅଛି ତାହେଲେ, ଥଣ୍ଡା ଲାଗୁଛି ହେଲେ, ଆଉ ଯଦି ଭଲ୍ ନାଇଁ ଲାଗତେ, ନାଇଁ ଜଡ଼ା ନିଏ, ମୁଇଁ ତାକେ କହିଲି। ଏଟା ହଉଛି ବେଲପତ୍ର, ଆଉ ମୁଇଁ ଆମର୍ ଘରୁ ଟିକେ ଦୂରରେ ଥିଲା, ତ ମୁଇଁ ଆଣଲି, ଆଣିକରି ମୋର୍ ବୋହୁ ଏଟା ବାଟି ଦେବ। ଆଉ ଦେଖିପାରୁଥିବ, ସିଏ ହଉଛି ମୋର୍ ବୋହୁ, ଆଉ ସିଏ ବାଟୁଛି ଏବେ ବେଲପତ୍ର ଆଉ କିଛି ଚେରମୂଳି ଔଷଧ ଗା। ମୋର୍ ବାପା ଚାଲି ପାରେ ନାଇଁ, ତ ଏକଲା ବହରେବା ବହୁତ ମୁସ୍କିଲ, ତ ସେ ଲାଗି ଦୁଇ ଜଣ ହେଇକରି ବାହାର କରୁଛୁ ମୋର୍ ବାପାକେ। ମୋର୍ ବାପା ଖଟରେ ଶୋଇଛି, ସିଏ ଏବେ ଟିକେ ଟିକେ, ଇନା ଟିକେ ଟିକେ ଖରା ଦଉଛି, ସେଇ ନେଇକିନା ଆମେ ଟେକି କରି ତାକେ ବାହାର କରୁଛୁଁ। ଆଜ୍ ଆମେ ତାକେ କହୁଛୁଁ, ଖରା ଦେବ ଖେଲେ ତୁଇ ଗାଧ୍ ବୋଲି, ତ କି ଗାଧବ ନା ନାଇଁ କେଁ ଜାଣର, ଦେଖବା, ଗାଧଲେ ତ ବହୁତ ଭଲ୍ କଥା। ଆର୍ ମୋର୍ ବି ଟିକେ ଗ୍ୟାସ୍ ପ୍ରୋବ୍ଲେମ୍ ଅଛି, ତ ସେଇ ଲାଗି ଏଗା ଦେଖିପାରୁଛ, ମୋର୍ ବୋହୁ ମକେ ରାନ୍ଧି ଇଏ ବାଟି ଦେଇଥିଲା, ତ ଇନାକେ ମୁଇଁ ଏଗା ପିଇବି। ଆମର୍ ପାଖରେ ବି ତ ଇନାକେ ଭଲ୍ ପଇସା ବି ନାଇଁ ନି, ତ ମୁଇଁ ଔଷଧ ଆଣିକରି କିଣିକରି ଖାଇ ନାଇଁ ପାରତେ। ତ ମୋର୍ ବି ଯେହେତୁ ପ୍ରୋବ୍ଲେମ୍ ଅଛି, ଏଇ ଚେରମୂଳି ଔଷଧ ଗାରେ ମୁଇଁ ବି ଖାଉଛୁଁ। ଆଉ ଦେଖବା ଭଲ୍ ହଉଛି ନା ନାଇଁ, ଆଶା କରୁଛୁଁ ଭଲ୍ ହେଇଯିବି ବୋଲି।